ଜୟ ମା ସମଲେଇ, welcome to my mini vlog। ତ ଆମର୍ ବିଏମପୁରେ ଆଜି କେତେ କୁହୁଡ଼ି ଧରିଛେ ଦେଖ। ଆମେ ସକାଲୁ ସକାଲୁ ତିନି ପଟ ବାହାରି ପଡ଼ଲୁ ଆଜି ବରଗଡ଼ ଯିବାର୍ ଲାଗି। ତ ଚାଲ ଯିମା। ଫାଇନାଲି ଆମେ ପହଞ୍ଚି ଗଲୁ ମେଟାକାନୀ ମନ୍ଦିର୍କେ। ତ ଏଇନେକା ଟିକେ ଦର୍ଶନ ଫର୍ଶନ କରିଦେମା ମା'ଙ୍କର ଜାଗାରେ। ତାପରେ ଆମେ ପଲେଇ ଆଇଲୁ ମା'ଙ୍କୁ ଦର୍ଶନ କରବାର୍ ଲାଗି। ତ ଏଛେନକା ଆମର ଦର୍ଶନ ଫର୍ଶନ କରିସାରଲୁ। ତାପରେ ଫାଇନାଲି ଆମେ ପହଞ୍ଚି ଗଲୁ ବିନକାକେ। ଆଉ ବିନକାରେ ଏଇଟା ଫରି ରୋଡ ନୂଆ ବନିଛେ, ତ ମସ୍ତ ଲାଗୁଥିଲା ରାସ୍ତାଟା ବି। ତାପରେ ଫାଇନାଲି ଆମେ ପହଞ୍ଚି ଗଲୁ ବରଗଡ଼ ପାଖାପାଖି। ଆଉ ଏଇଟା ଗୁଟେ ରେଲୱେ ଫାଟକଟେ, ମସ୍ତ ଲାଗ୍ସି ଇନେ, ରିଲ୍ସ ବନାବାର୍ ଲାଗି ମଜା ଲାଗ୍ସି। ତ ଆମେ ପଲେଇ ଆସିଲୁ। ବରଗଡ଼ରେ ଏନ୍ତା ଗେଟ୍ ମାନ ଦେଇଛନ୍ ଯେ ବହୁତ ବଢ଼ିଆ ଲାଗ୍ସି, ସୁନ୍ଦର ସୁନ୍ଦର ଗେଟ୍ ମାନ ଅଛେ, ଆର୍ ଗେଟ୍ ବି ବହୁତ ସୁନ୍ଦର ଲାଗୁଛେ। ଫାଇନାଲି ଆମେ ପହଞ୍ଚି ଗଲୁ ଏଛେନକା ବରଗଡ଼ର ବସ୍ ଷ୍ଟାଣ୍ଡକେ। ଆଉ ଇନେ ଟିକେ ଆମେ ନାସ୍ତା ପାଣି କରିଦେମା। ଆମେ ଖାଇମା ଏଛେନକା ଦହିବରା। ଆମର ଦହିବରା ମିଲିଗଲା ତିନି ଜଣକୁ, ଏଛେନକା ଚାଲ ଖାଇଦେମୁ। ତ ଆମେ ଖାଇସାରିଲା ପରେ ତାପରେ ବରଗଡ଼ ଟାଉନ୍ ଭିତରକେ ପଲେଇ ଆଇଲୁ। ଆର୍ ଇନକେ ଆଇଲା ବେଲେ ଆଉ ଗୁଟେ ଗେଟ୍ ଦେଖବାର୍ ଲାଗି ମିଲଲା, କେତେ ସୁନ୍ଦର ଲାଗୁଛେ। ତାପରେ ରାସ୍ତାର ନଜାରା କେନ୍ତା ଅଛେ ଦେଖ, ତମେ ଆଗଡ଼ି ଭିଉ କେତେ ଖାସ୍ ଲାଗୁଛେ, କେତେ ବଢ଼ିଆ ଲାଗୁଛେ। ତାପରେ ଫାଇନାଲି ଆମେ ପହଞ୍ଚିଗଲୁ ଧନୁଯାତ୍ରା ପଡ଼ିଆକେ। ଆଉ ଭିତରକେ ଚାଲ ଯିମା, କୃଷି ମାନଙ୍କର ଗୁଟେ ମିଟିଂ ଚାଲୁଛେ। ତ ମିଟିଂ ଆମେ ଦେଖବାର୍ ଲାଗି ଟିକେ ପଲେଇ ଆସିଲୁ, କାଣା କାଣା ମିଟିଂ ଚାଲିଛେ ବୋଲି। ଏଛେନକା ଇନେ ଭାଷଣ ଚାଲୁଛେ, ଚାଲ ଶୁନମା। ତ ଏଛେନକା ଭାଷଣ ଦଉଛନ୍, ଇଟା ମିଟିଂର, କୃଷି ମାନଙ୍କର ଚାଷୀର ମିଟିଂର ଥିଲା। ତ ବହୁତ ବଢ଼ିଆ ଲାଗଲା ଭିତରକେ ଆଇକରି। ତାପରେ ଆମେ ପଲେଇ ଆଇଲୁ ବରଗଡ଼ କାଲୀ ମନ୍ଦିରକେ। ତ ଫାଇନାଲି ଆମକୁ ଦେଖବାର୍ ଲାଗି ମିଲଲା ଯେନ୍ଟା କି ବଡ଼ ଧନୁ। ଇ ଧନୁ ଦେଖବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ତାପରେ ଆମେ ଖାଇ ପଲେଇ ଆଇଲୁ, ଭୋକ୍ ଲାଗୁଥିଲା ତ ଖାଇସାଇଲୁ। ଖାଇସାଇଲା ପରେ ଦେଖ ପାରା ମାନେ କେନ୍ତା ଖାନା ଖାଉଥିଲେ। ତାପରେ ଫାଇନାଲି ଅନ୍ଧାର ହେଇଗଲା, ଆମେ ସୋନପୁରକେ ପହଞ୍ଚି ଗଲୁ ଆଉ ସୋନପୁରକେ ଏଛେନକା ପଲେଇ ଆଇଲୁ। ତାପରେ ଆମକୁ ଟିକେ କଫି ପିବାର୍ ଲାଗି ମନ୍ ଲାଗଲା, ତ କଫି ଟିକେ ବନେଇ କଲୁ। ଆର୍ ଏଛେନକା କଫି ପିଉଛୁ, ଦୁଇ ଜଣ କେନ୍ତା ହସୁଛୁ ଖାଲି ଦେଖ, ପୁରା ରେସ୍। ତାରପରେ ଆମେ ହସୁନ୍ ହସୁନ୍ ଆମର କଫି ବି ରେଡି ହେଇଗଲା, କଫି ଧରିଦେଲୁ। ଏଛେନକା ଆମେ କଫି ପିମୁ। ଚାଲ, ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଭଲ୍ ଲାଗିଥିବା ବେଲେ କମେଣ୍ଟରେ ଜଣାବେ।